ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜି ବନାମା ବଡ଼ ମାଛ ବେସର। ନୁନ୍ ହଲ୍‌ଦି ଦେଇକରି ମାଛକେ ଧୁଇ ଧୁଆ କରି ସାନିକରି ରଖିଦେମା ଘଡ଼େ। ରଖ୍ଲା ପରେ କଡ଼େଇରେ ତେଲ୍ ଦେଇକରି ସବୁ ମାଛକେ ଭଲ୍ କରି ଭାଜିକରି ଛାନ୍‌ମା, ଛାନିକରି ରଖ୍‌ମା ସବୁକେ। ମାଛମାନଙ୍କୁ ଛାନି ଛାନି ରଖୁଥିମା। ମୋର୍ ଭିଡ଼ିଓ ଟିକେ ବି ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆପଣଙ୍କର ସବକର୍ ସାଙ୍ଗେ ସେୟାର କରୁନ୍, କମେଣ୍ଟ ବି କରୁନ୍। ଭଲ୍ ଭଲ୍ ରେସିପି ଦେଖବାର୍‌କେ ହେଲେ ସବୁ କମେଣ୍ଟ ବି କରୁନ୍। ମୁଡ଼ ଦୁଇଟା ରଖିଛେଁ ପଛେ ଛାନବାର୍ ଲାଗି। ବେସାରେ ଜିରା, ସୋର୍ଷୋ, ଅଦା, ଲସୁନ୍ ଭଲ୍ କରି ବାଟିକରି ଗ୍ରାଇଣ୍ଡିଙ୍ଗ କର୍ମା। ନୁନ୍, ହଲ୍‌ଦି, କାଶ୍ମୀରୀ ମିର୍ଚା ଗୁଣ୍ଡ, ପଞ୍ଚ ଫୁଟନ୍ ରଖ୍‌ମା। ମୁଡ଼ ଦୁଇଟା ଥିଲା, ମୁଡ଼ମାନଙ୍କୁ ଭଲ୍‌ସେ ପୁରା କଡ଼ା କରି କରି ଭାଜି ଦେମା ଦୁଇ ମୁଡ଼କେ। ମୁଡ଼ ଭାଜି ସାରିଲା ପରେ କଢ଼େଇନ ଯେନ୍ ତେଲ୍ ଥିବା, ସେଥିନ୍ ପଞ୍ଚ ଫୁଟନ୍ ଦେଇଦେମା। ପଞ୍ଚ ଫୁଟନ୍ ଦେଇକରି ସେଥିନ୍ ଟମାଟୋ ଦେଇଦେମା। ଟମାଟୋ ଦେଇକି ଟିକେ ଘାଣ୍ଟି ଦେମା। ଆଜିକାଲି ଖରା ଦିନ ଟମାଟୋ ଟିକେ ଭଲ୍‌ସେ ନାଇଁ ସିଝବାର୍, ଟିକେ ଟାଇମ୍ ନଉଛେ ବି, ଆଉ ଫିର୍ ବି ଟିକେ ଟିକେ ଢେକରା ରହିଯାଉଛେ। ନୁନ୍, ହଲ୍‌ଦି ଗୁଣ୍ଡ, ମିର୍ଚା ଗୁଣ୍ଡ ପକେଇଦେମା, ଘାଣ୍ଟି କରି ଟିକେ ଢାବିଦେମା ତାହାକେ। ଟିକେ ଢାବି ହେଲା ପରେ ସେଟାକେ ଭଲ୍ କରି ଟିକେ ବିଲେଇ ଦେମା ପାତିଆନୁ। ପାତିଆନୁ ଭଲ୍ କରି ଟିକେ ବିଲାମା। ବିଲେଇ ସାରିଲା ପରେ ଯେନ୍ ବେସାର୍ ବାଟିକରି ରଖିଥିମା, ଜିରା, ସୁର୍ଷୋ, ଲେସୁନ୍, ଅଦା, କଞ୍ଚା ମିର୍ଚା ବାଟିକରି ଯେନ୍ ରଖିଥିମା, ସେଟାକେ ପକେଇଦେମା। ପକେଇକରି ବେସାର୍‌କେ ଜହ ବିଲ୍ ନାଇଁ ଭାଜୁଁ, ଟିକେ ଅଲ୍ପ ଭାଜିକରି ସେଟା। ବେସାର୍‌କେ ଜହ ଭାଜିଲେ ପିତା ଲାଗ୍‌ସି କହେସନ୍, ହେଥିର୍ଲାଗି କମ୍ ଭାଜିକରି ସବୁ ମାଛକେ ପକେଇଦେମା। ମାଛକେ ପକେଇକରି ଟିକେ ଉଲ୍ଟି ଉଲ୍ଟା ଦେଲେ ହେଇଯିବା। ମୁଇଁ ଏନ୍ତା ଶୁଖା କରି ରାନ୍ଧିଥିଲି। ଆପଣମାନଙ୍କୁ ଯଦି ଝୋଲ୍ ଦରକାର୍ ବେଲେ ଆପଣମାନେ ଟିକେ ପାଣି ଦେଇକରି ଝୁଲିଆ ଝୁଲିଆ କରବେ। ଆମେ ଏନ୍ତା ଝୋଲ୍ ନାଇଁ କରି, ଏନ୍ତା ସାଧା ଟିକେ ଶୁଖା ଶୁଖା କରି କରି ବନେଇଥିଲୁ। ଏଟା ଉଲ୍ଟା ପୁଲ୍ଟା କରିଦେଲେ ଟିକେ ଫୁଟିଗଲେ ବଡ଼ ମାଛ ବେସର ରେଡ଼ି ହେଇଗଲା। ଟିକେ ଆପଣମାନଙ୍କୁ ଯଦି ଝୋଲ୍ ଦରକାର ହେବା, ଆପଣମାନେ ଟିକେ ପାଣି ଦେଇକରି ବନାବେ। ହେଇଗଲା ଆମର୍ ବଡ଼ ମାଛ ବେସର। Thank you.